ଆଜି ଆପଣମାନଙ୍କର ପାଖକେ ଗୁଟେ ନେଇକି ଆସିଛେଁ ଓପୋର ଲାଇଭ୍ ଡେମୋ ଫୋନ୍, ଯେନ୍ଥିରେ କି ସିମ୍ ନାଇଁ ଲାଗବାର୍ ତାଲେ ଇଟା ଯିଏ ବି ନେବା ବର୍ଷେ ୱାରେଣ୍ଟି ପାଇବେ। ଓପୋ A5 5G, 6 ଜିବିରେ 128 ଜିବି ଅଛେ। ଇଟା ଆପଣଙ୍କୁ ସିଟି ମୋବାଇଲରେ ମିଲବା। ସିଟି ମୋବାଇଲ ସୋନପୁର ବସ୍ ଷ୍ଟାଣ୍ଡ ପାଖେ ଅଛେ। ମୁଇଁ ନମ୍ବର ବି ଦେଇ ଦଉଛେ, ଯେନ୍ ମାନେ ନେବେ କଲ୍ କରବେ। ଆଉ ଏଥିରେ ଆପଣଙ୍କର 1 ଇୟର ପୁରା ୱାରେଣ୍ଟି ପାଇବେ, ନୂଆ ଚାର୍ଜର ପାଇବେ, ଆଉ ଯିଏ ବି ନେବା ସେ ବର୍ଷର ପୁରା ୱାରେଣ୍ଟି ପାଇବେ। ଓପୋ A5x 6 ଜିବିରେ 128 ଜିବି। ତ ଆସୁନ୍, ଏବେ ଆମେ ତାର ଫିଚର୍ସ ବିଷୟରେ ଜାନମା। ଦେଖୁନ୍, ଓପୋ A5 5G processor ଦେଇଛେ ମିଡିଆଟେକ୍ ଡାଇମେନସିଟି 6300, ବ୍ୟାଟେରୀ ଦେଇଛେ 6000 mAh battery ଦେଇଛେ, RAM 6 GB plus 6 GB RAM ବଢ଼ି ବି ପାରବା ଆପଣଙ୍କର। ଆଉ ଡିସପ୍ଲେ ସାଇଜ୍ ଦେଖୁନ୍, ଆପଣଙ୍କର ଅଛେ 16.94 cm, ତ 6.5 ଇଞ୍ଚରୁ ବି ଟିକେ ଅଧିକା ଅଛେ ଡିସପ୍ଲେ ସାଇଜ୍। ଆଉ ବ୍ୟାଟେରୀ କି ତାର ଅଛେ 6000 mAh। ଦେଖୁନ୍, କଣ୍ଡିସନ ଦେଖୁନ୍, ପୁରା ନୂଆ କେ ନୂଆ, ଇନେ ଦାଗ ବି ନାଇଁ ଲାଗି କେହନି ଆଡ଼େ, କେହନି ଏଙ୍ଗେଲରୁ ବି ଦାଗ ନାଇଁ ଲାଗି। ନୂଆ ଫୋନ୍ ସାଙ୍ଗେ ଏଇଟା ପୁରା ସମାନ, ଏଟାକେ ଲାଇଭ୍ ଡେମୋ କହେସନ୍। ଏଥିରେ ବି ଆପଣଙ୍କର ବର୍ଷର ୱାରେଣ୍ଟି ସାଙ୍ଗେ ପାଇବେ ଏଇ ଫୋନ୍। ସିଟି ମୋବାଇଲ ସୋନପୁରରେ ପାଇବେ ଏଇଟା।